ଆଉ ଆଜ୍ ଆମର୍ 12 ଘଣ୍ଟା ଥିଲା, ଆଉ 12 ଘଣ୍ଟା କାମ କରି ଯିବାରଟା 5 ବଜେ ଛୁଟି ବୋଲି କହିଲେ ଆମର୍ ୱାର୍ଡେନ୍ ଦାଦା। ଆଉ ସେଥିର୍ ଲାଗି ଆଜକା ଛୁଟି ହେଲା। ଛୁଟି ହେଲେ ବହୁତ ଖରାପ ଲାଗ୍ସି ହୋ। କାମ କରି ଯାଇଛୁଁ ଏନ୍କେ, ଯଦି ଛୁଟି ହେଇଯିବା ବୋଇଲେ କେନ୍ତା ଲାଗ୍ବା କହ? ଆଉ କିଛି ନାଇଁ, ଛୁଟି ତ ବୋଲି କହିଲେନ, ଆଜି ଦିନଟା ରେଷ୍ଟ କରିଦେମା। ଆଉ ଆଜକା ଆପଣମାନଙ୍କୁ ନୂଆ ଜିନିଷଟେ ଦେଖାମି। ଆମେ ଇନ କ୍ୟାଣ୍ଟିନ୍ କେନ୍ତା ଖାଇବାରଟା ଦଉଛନ୍ ଯେ, ସେ ଜିନିଷ ଆପଣମାନଙ୍କୁ ଦେଖାମି। ଆଉ ଭିଡ଼ିଓ ଦେଖୁଥାଉନ୍, ଭିଡ଼ିଓକେ ଫିର୍ ମୁଇଁ କଣ୍ଟିନ୍ୟୁ କରମି। ଏଟା ସକାଲୁ ମୁଇଁ ବ୍ରସ୍ ଫ୍ରସ୍ କରିକିରି 4:30 ବଜେନୁ ରେଡ଼ି ହେଇଥିଲି ଡ୍ୟୁଟି ଯିବାର୍ ଲାଗି। ବାକି ଛୁଟି ବୋଲି କହିଲେ, କାଁ କର୍ମା, ରେଷ୍ଟ କର୍ମା। ଆଉ ଆଜକା ଛୁଟି ବୋଲିକରି ସକାଲୁ ସକାଲୁ ପୁରା 6:30 ବାଜିଛେ ଇହାଦେ। ପୁରା ଶୀତ୍ କାକର ବହୁତ ଲାଗୁଛେ। ଆରୁ ଆମେ ତ ଫିଲହାଲ କାମ ବାହାରୁଥିଲୁ, ବାକି ଛୁଟି ବୋଇଲେ ଆଜକା। ଆଉ ଛୁଟି ବୋଇଲେ ବୋଇଲେ ଆଜ୍ 12 ଘଣ୍ଟା ଥିଲା, 12 ଘଣ୍ଟାଟେ ପୁରା ଲସ୍ ହେଲା। ଆଉ ବାହାରି ଯାଇଛେଁ ମୁଇଁ ଇହାଦେ ସକାଲୁ ସକାଲୁ, 6:30 ବାଜିଛେ। ଆଉ ତାକର୍ ଲାଗି ବରା ଆଉ କାଣା କାଣା ଆନବାର୍ ଲାଗି, ବରା ବି ଖାଇବାର୍ ଲାଗି ବାହାରକେ ଗଲେ ଯାଇକିରି ମିଲସି। ଆଉ ସେଥିର୍ ଲାଗି ମୁଇଁ ବାହାରିଛେଁ ଇହାଦେ ବରା ଆନବାର୍ ଲାଗି। ବରା ସିଙ୍ଗଡ଼ା ଜାଣା ବି ମିଲବା, ବରା ସିଙ୍ଗଡ଼ା ଜାଣା ବି ମିଲବା, ମୁଇଁ ସେଟା ନେଇକରି ଆସ୍ମି। ଆଉ ଚାଲୁନ୍, ଭିଡ଼ିଓ ଆପଣମାନେ ଦେଖୁଥାଉନ୍, କଣ୍ଟିନ୍ୟୁ କରୁନ୍। କାଣା ଆନମି ଯେ ମୁଇଁ ଆପଣମାନଙ୍କୁ ଫେର୍ ଦେଖଉଛେଁ। ଆଉ କେନ୍ତା ଲାଗୁଛେ, ମାନେ ମୋର୍ ଭିଡ଼ିଓ କ୍ୟାମେରା କେନ୍ତା ଦିଶୁଛେ, ଆପଣମାନେ କହିବେ। ଆଉ ମୁଇଁ ପାଇଗଲି ଗୁଟେ ଫୁଲ୍ ଗଛଟେ, ବହୁତ ବଢ଼ିଆ ଲାଗଲା। ହେଥିର୍ ଲାଗି ବୋଲିକିରି ଇନ ମୁଇଁ ଭିଡ଼ିଓ ଟିକେ ବନେଇ ପକାମି କେଁ ବୋଲି ଭାବୁଛେଁ। ଆଉ ଦେଖୁନ୍, ସେ ଫୁଲ୍ ଗଛ ଫିଲହାଲ ଏନ୍ତା ଦିଶୁଛେ, ବହୁତ ଭଲ୍ ଲାଗୁଛେ ସକାଲୁ ସକାଲୁ ଏନ୍ତା। ଦେଖୁନ୍, ଫୁଲ୍ ଗଛଟେ ମିଲଲା ବୋଇଲେ ଇନ ପୁରା ରୋଡ ସାଇଡ୍‌ରେ ଅଛେ, ରୋଡ ପଏଣ୍ଟରେ ଇଟା। ମୁଇଁ ଭିଡ଼ିଓ ଟିକେ ବନେଇ ପକାସି ବୋଲୁଛେଁ। ମୋର୍ ଭିଡ଼ିଓ ଆପଣମାନଙ୍କୁ ଯଦି ଭଲ୍ ଲାଗୁଛେ ବୋଇଲେ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ, ଆଉ ଭିଡ଼ିଓକେ ଲାଇକ୍ ଗୁଟେ କରବେ, ଆଉ ସାଙ୍ଗମାନଙ୍କର୍ ଲାଗି, ସାଙ୍ଗମାନଙ୍କର୍ ଫ୍ୟାମିଲି ଫ୍ରେଣ୍ଡକେ ସେୟାର କରବେ। ଗୁଟେ ଦୁକାନକେ ଯାଇଥିଲି ଇହାଦେ, ସେ ଦୁକାନେ ସକାଲୁ ବରା ନାଇଁ ବନାବାର୍ ତେ, ଆଉ ଫେର୍ ଆଉ ଗୁଟେ 1 କିଲୋମିଟର, 1.5 କିଲୋମିଟର ଯିବାର୍ ପଡ଼ବା। ତ ସେନ୍କେ ମୁଇଁ ଯାଉଛେଁ, କାଣା କାଣା ବରା ରେଡ଼ି ହେଇଛେ ମୁଇଁ ଦେଖଉଛେଁ ଆପଣମାନଙ୍କୁ। କେନ୍ ବରା ଆନମି ଯେ ବି ସେଟା ଆପଣମାନଙ୍କୁ ଦେଖଉଛେଁ। ଠିକ୍ ଅଛି। ଏଟା ବରା ଅଛି। ଆଉ ବିରି ବରା ଥିଲା, ମୁଇଁ ବିରି ବରା ଛଅଟା ଆଉ ଗୁରସ୍ 20 ଟଙ୍କାର ଧରଲି। ବିରି ବରା ଥିଲା, ବିରି ବରା ଛଅଟା, ଗୁରସ୍ 20 ଟଙ୍କାର ଧରଲି। ଆଉ ଏଟା ଯାଉଛେଁ। ଆଉ ସକାଲୁ ସକାଲୁ କାଣା ବନାବି, ବିରି ବରା ଖାଲି ବନେଇଥିଲି। ଦୁକାନ ମାନେ ନାଇଁ ଖୁଲବାର୍ ତ। ସବୁ ଦୁକାନ ମାନେ ବନ୍ଦ ଅଛେ, ଖାଲି ଚାହା ଫାହା ଦୁକାନ ମାନେ ସବୁ ଖୁଲା ଅଛେ। ଠିକ୍ ଅଛେ, ମୁଇଁ ଇହାଦେ ନେଇକରି ଯାଉଛେଁ, ଫିର୍ ତାହାକୁ ଦେମି। ଆଉ ସକାଲୁ ବୁଲି ଯିବାର ମଜା ଗୁଟେ ଅଲଗା ଏ, ଭୋର୍ ସକାଲୁ। ଆଉ ଯେନ୍ ମାନେ ବି ସକାଲୁ ଉଠସନ୍, ଇ ଥଣ୍ଡା ମୌସମରେ, ଥଣ୍ଡା ମାସରେ ବୁଲି ଯାଇଥିଲେ କିମ୍ବା ଜଗିଂ କରି ଗଲେ, ତାର୍ ଗୁଟେ ମଜା ଅଲଗା ଏ। ଯିଏ ଯାଇଛନ୍ ସେମାନେ ଜାନୁଥିବେ। ଆଉ ଆଜକା ମୁଇଁ ସକାଲୁ ଉଠଲି, ଆଉ କାମ୍ ତ ଛୁଟି ହେଇଗଲା, ବୋଇଲେ ବାହାରକେ ଇଟା ବରା ଘିନି ଯାଇଥିଲି, ବହୁତ ମଜା ଲାଗଲା। ମାନେ ଆମର୍ ଗାଁର୍ ଭଲିଆ ଲାଗିଗଲା ମତେ। ବହୁତ ବଢ଼ିଆ ଥଣ୍ଡା ମୌସମର ମୁଇଁ ଏନ୍ଜୟ କରଲି। ଆଉ ଫିରୁଛେଁ ଇଟା ବରା ଘିନିକରି, ଦେଖୁଥିବେ ମୋର୍ ହାତେ ବିରି ବରା ଏ, ବିରି ବରା ମିଲଲା, ବୋଇଲେ ବିରି ବରା ଘିନିକରି ଆସୁଛେଁ। ବହୁତ ବଢ଼ିଆ ଲାଗଲା। ଆଉ ଏନ୍ତା ଗୁଟେ ଗୁଟେ ସମିଆ ଆଏସି ନା, ପୁରା ଗାଁର କଥା, ଘରର୍ କଥା ମନେ ପଡ଼ିଯାଏସି। ଆଉ ମନେ ପଡ଼ଲେ ହେଲେ କାଁ କର୍ମା, ବାହାରକେ ତ ଆସିଛୁଁ ନା, ଦୁଇ ପଇସା କମାମୁ ବୋଲି, ଦୁଇ ପଇସା ରଖମୁ, କିଛି ଗୁଟେ କର୍ମୁ ବୋଲି। ମନେ ପଡ଼ଲେ ହେଲେ କାଁ କର୍ମା, ସବୁ କିଛିକେ ଭୁଲେଇକରି ରହେବାର୍ ପଡ଼୍ସି ନ। ଆଉ ଆପଣମାନେ ଯେନ୍ମାନେ ବି ଯଦି ବାହାରେ ଅଛନ୍ ଆଉ ବାହାରକେ କାମ କରି ଆସିଛନ୍ ଆର୍ ମୋର୍ ଭିଡ଼ିଓ ଦେଖୁଛନ୍, ସେମାନେ ସିଓର କମେଣ୍ଟ ଗୁଟେ କରବେ। ସବସ୍କ୍ରାଇବ୍ କରୁନ୍ କି ଲାଇକ୍ କରୁନ୍ କି ନାଇଁ କରୁନ୍, ସବସ୍କ୍ରାଇବ୍ କରୁନ୍ କି ନାଇଁ କରୁନ୍, କମେଣ୍ଟ କରବେ ଯେ ଭିଡ଼ିଓ କେନ୍ତା ଲାଗଲା, ଭିଡ଼ିଓ ଭଲ୍ ଲାଗଲା କି ନାଇଁ ଲାଗଲା, ଭିଡ଼ିଓ ମୋର୍ ଭଲ୍ ଲାଗୁଛେ କି ନାଇଁ ଲାଗୁଛେ, କମେଣ୍ଟ କରବେ। ତ ମୁଇଁ ଭିଡ଼ିଓ ଏନ୍ତା କଣ୍ଟିନ୍ୟୁ ବନାତେଲ୍ ଯିମି। ଆଉ ଆପଣମାନଙ୍କର ସପୋର୍ଟ ଦରକାର, ସେଥିର୍ ଲାଗି ଆପଣମାନେ ସପୋର୍ଟ କରୁନ୍। ଠିକ୍ ଅଛେ, ମୁଇଁ ଇଟା ଆମର୍ କମ୍ପାନୀ ଗେଟ୍ ନିକେ ପଲେଇ ଆସ୍ଲିନ, ଫେର୍ ଭିଡ଼ିଓକେ କଣ୍ଟିନ୍ୟୁ କରୁଛେଁ। ମୁଇଁ ଇହାଦେ ତାହାକୁ ଯେନ୍ଟା ଆନିଥିଲି ପାର୍ସଲ୍, ତାହାକୁ ଭାଗେ ଦେଲି, ଆଉ ତାହାକୁ ଭାଗେ ଦେଇକିରି ମୁଇଁ ଭାଗେ ଇଟା ରଖ୍ଲି ଆଉ ଆସ୍ଲି। ଆଉ କାଁ କର୍ମା କହ, ଇନ ଏନ୍ତା ହିଁ ଦେବାର୍ ପଡ଼୍ସି। ବାକି ମୁଇଁ ଯେନ୍ ଯାହାର୍ ଲାଗି ନେଇ ଯାଇଥିଲି ବରା, ତ ତାଙ୍କର୍ ଲାଗି, ମୋର୍ ଜାନି ଲାଗି ଦେଇକରି ବରା ଆନ୍ଲି ଆଉ ଦେଇକରି ଇହାଦେ ପଲେଇ ଆସ୍ଲି। ବର୍ତ୍ତମାନ ମୁଇଁ ଆମର୍ ହଷ୍ଟେଲ୍କେ ଖାଇ ଯାଉଛେଁ, ଆଉ ଖାନା କାଣା ଦେବେ ଯେ ମୁଇଁ ଦେଖଉଛେଁ ଆପଣମାନଙ୍କୁ। 12 ବଜେର ଖାନା, ଦୁଇପହରର ଖାନା ତ। ଇହାଦେ ଇଟା ମୁଇଁ ଭାତ୍ ଖାଇବାର୍ ଲାଗି ଥାଲି ଧୁଇ ଯାଉଛେଁ, ଆଉ ଥାଲିକେ ଧୁଇ ଦେମା, ତାପରେ ଆସ୍ମା ଭାତ୍ ଖାଇ। ଆଉ ଥାଲି ଧୁଇ ଧୁଆ କରି ଇଟା ମୁଇଁ କ୍ୟାଣ୍ଟିନ୍ ନିକେ ପଲେଇ ଆସ୍ଲି, ଭାତ୍ ଛିନୁଛେଁ, ଆଉ ସେ ଭାଇନା ଦଉଛନ୍। ଆଉ ଭାତ୍ଟା ପହେଲା ମୁଇଁ ନେଲି, ବେଶୀ ନାଇଁ ଖାଏଁ, ବେଶୀ ଖାଇ ନାଇଁ ହୁଏ। ଆଉ ଇଟା ଆଲୁ ଚନା ଭଜା ହେଇଛେ। ଆଉ ଦାଏଲ୍ ପୁରା ଡ୍ରମ୍ରେ ଆଏସି ନ ଏକା ଦାଏଲ୍। ଭାତ୍ ଦାଏଲ୍ ଧରିକିରି ଗଲି ମୁଇଁ, ଟେବୁଲ୍ ନ ବସିକିରି ଖାଏମା। ଆଉ ମୋର୍ ପାଖେ କାଣା କି ପିଲାମାନେ ବହୁତ ଥିଲେ, ଖାଉଥିଲେ, ତ ତାକର୍ ସାଙ୍ଗେ ଟିକେ କଥା ଲାଗିଦେଲି ବଏଲେ ପଚରାଲେ, "କେନ୍ତା ଦାଦା, କାଣା କେନ୍ତା ଖାଉଛ, ଆସ ଖାଏମା ଆମର୍ ସାଙ୍ଗେ" ବୋଲି କହିଲେ ଯେ ନାଇଁ, ମୁଇଁ ଇନ ଖାଏମି ନ ବୋଲିକିରି କହିଲି। ଆଉ ଇଟା ଭାତ୍ ଦାଏଲ୍କେ ସାନୁଛେଁ ମୁଇଁ। ଆଉ ବାହାରେ ଆମେ କାମ୍ କରୁଛୁଁ, ଯେନ୍ଟା ହଉ ଖାଇକରି ଆଡ଼ଜଷ୍ଟ ନାଇଁ କଲେ ହେବା କେଁ? ଘରେ ଭାବୁଥିବେ ଯେ କାଣା ଖାଉଛନ୍ କାଣା ନାଇଁ, ଆର୍ ଜାନୁଛନ୍ କେଁ? ବାକି ତାହାକୁ ଯେତେବେଲେ ବି ଫୋନ୍ କରିକରି ଯଦି ପଚରାବେ ବଏଲେ, ହଁ, ଆମେ ଭଲ୍ ଖାଏଲୁଁ, ଭଲ୍ କରି ଅଛୁଁ ବୋଲିକିରି କହେବାର୍ ପଡ଼୍ସି। ଯେନ୍ମାନେ ବି ମୋର୍ ଭିଡ଼ିଓ ଦେଖୁଛନ୍, ଆପଣମାନେ ବି ଯଦି ବାହାରେ ଅଛନ୍ ବଏଲେ ଜାନି ପାରୁଥିବେ ଯେ କେନ୍ତା ରହେବାର୍ ପଡ଼୍ସି, କେନ୍ତା ଖାନା ଖାଏବାର୍ ପଡ଼୍ସି ଯେ। ଆଉ ମୁଇଁ, ଆଉ ଇ ମୋର୍ ଭିଡ଼ିଓ ଯଦି ଭଲ୍ ଲାଗିଥିବା ବଏଲେ ଆପଣମାନେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ସେୟାର ଗୁଟେ କରବେ। ଆଉ ବାହାରେ ଯେନ୍ମାନେ ବି ଅଛନ୍, ବାହାରକେ କାମ୍ କରି ଯେନ୍ମାନେ ବି ଆସିଛନ୍, ସେମାନେ ମୋର୍ କମେଣ୍ଟ ବକ୍ସରେ କମେଣ୍ଟ କରବେ, ମୁଇଁ ଜାନି ପାରମି ଯେ ବାହାରେ ଅଛନ୍ ବୋଲି। ଆଉ ଯେନ୍ ଭାଇମାନେ ବି କମେଣ୍ଟ କରବେ, ମୁଇଁ ଚ୍ୟାନେଲ୍ରେ ତାକର୍ ନାଁଟା ମେନସନ୍ କରମି। ଆଉ ମୁଇଁ ଭାତ୍ ଇହାଦେ ଖାଇ ସାରିଦେନି ନ ସବୁ, ସାନି ସୁନା କରି ଦୁଇଟା ବଗି ରହି ଯାଇଛେ, ବାକି ସବୁ ଖାଇଦେମି। ଆଉ ତାପରେ ମୁଇଁ ଫିଲହାଲ ସବୁ ଭାତ୍ ଖାଇ ସାରିଦେଲି ନ ଇଟା, ଆଉ ପେଟ୍ ପୁରିଗଲା ପୁରା। ଆଉ ମୁଇଁ କାଣା ବେଶୀ କିଛି ନାଇଁ କହେଁ, ମତେ ସପୋର୍ଟ କରୁନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ସୁପର ଖାନା। ଆଉ ମୋର୍ ଭିଡ଼ିଓ ମାନେ ଯେନ୍ ଭାଇମାନେ ବି ଦେଖୁଛନ୍, କମେଣ୍ଟ ଗୁଟେ କରବେ। ଆଉ ଯେନ୍ ଭାଇମାନେ ବି କମେଣ୍ଟ କରବେ, ମୁଇଁ ତାକର୍ ନାଁ ମେନସନ୍ କରମି। ଆଉ ଇ ଭିଡ଼ିଓଟାକେ ଇନ ଏଣ୍ଡ କରମା। ଆଉ ଗୁଟେ ନୂଆ ଭିଡ଼ିଓ ନେଇକରି ମୁଇଁ ଆପଣମାନଙ୍କର ସାଙ୍ଗେ ଫେର୍ ମିଲମି।